ଠିକ୍ ଅଛେ, ସପନ ଅଛେ, ସପନ ଭିତରେ ଦୁନିଆ ଥିସି, ଆର୍ ସମସ୍ତେ କଥା କହୁଥିସନ୍ କାଣା, ଆର୍ ସବକର୍ କଥା କହେବାରଟା ହିଁ ଅଲଗା ଥିସି। ସୁଭଦ୍ରା ଯୋଜନାରେ ଯେନ୍ ମାନେ ପଇସା ପାଇବାରଟା ସେମାନେ ନେଇଛେ, ଆଉ ଯେନ୍ ମାନେ ନି ପାଇବାର ଥିଲା ସେମାନେ ପେଇଛନ୍ ବୋଲି କହୁଛନ୍ ସଭେ। ହେଲେ ଆପଣ ମାନେ ଯଦି ଜାନିଥିବେ, ସୁଭଦ୍ରା ଯୋଜନାରେ କରିଥିଲେ ଯେନ୍ ମାନେ ଆପ୍ଲାଏ, ମିଲିଛେ ସେମାନକେ ହିଁ ପଇସା, ଖାସ୍ କରି ଯେନ୍ ମାନେ ନାଇଁ କରିଥିଲେ ଆପ୍ଲାଏ, ନାଇଁ କରିଥିଲେ ଆପ୍ଲାଏ। ସମସ୍ତେ ତ ଆପ୍ଲାଏ କରିଥିଲେ ସୁଭଦ୍ରା ଯୋଜନା ଥି ସଭେ, ହେଲେ ଏବେ କାଁଯେ ଗୁଣ ଗାଉଛନ୍? ଜଣେ ମିଲଲା ମୋରଟା, ଆର୍ ଜଣେ କହୁଛେ ମୋରଟା ନାଇଁ ମିଲେ ରେ ବେ। ସୁଭଦ୍ରା ଯୋଜନାରେ ଯେନ୍ କୌଣସି ଲୋକ୍ ବି ଆପ୍ଲାଏ କରିଥିଲେ, ସମସ୍ତେ ଭାବୁଥିଲେ ମିଲବା ସୁଭଦ୍ରା ଯୋଜନାର ଟଙ୍କା। ଘରେ ଶୁଇକରି ଆମେ କରମୁ ଖର୍ଚ୍ଚା ବାର୍ଚ୍ଚା, ନେଇ କରୁନା ଏବେ ଆମେ କାମର ଆର୍ ପାର୍ଚା। ଜବ୍ କାର୍ଡ ଧରିକେ ଆଶ କରିଛନ୍ ଲୋକ୍ ମାନେ, ଆଉ ଅଧା ଲୋକ୍ ଛାଡ଼ି ଦେଇଥିଲେ ନ କାମ। ସେ ଯେନ୍ଟା PM Awas ଯୋଜନାର ଘର ଗୁଟେ ଗୁଟେ ମିଲିଛେ, ସେଥି ଏବେ କାମ ଦଉଛେ ଜବ୍ କାର୍ଡ। ବହୁତ ସାରା ଲୋକ୍ ଏବେ ଜବ୍ କାର୍ଡ ଲାଗି ଲାଗଲେ ନ କଲି, ଆର୍ ଲାଇନ୍ ଲାଗୁଛନ୍ ସବୁ CSC ସେଣ୍ଟରର ଗଲି ଗଲି। ମିଲବା ବୋଲି ଜବ୍ କାର୍ଡ ଗୁଟେ ସଭେ କରିଛନ୍ ଆଶ। ଆର୍ ଆଜ୍ଞା ମାନେ, ଏବେ ସମସ୍ତେ କରିଛନ୍ କାଲିଆ ଯୋଜନା ନି ସେ, PM କିଷାନ ଯୋଜନା କେ ଆଶ। ରିମୋଟ ଲେଖେ ଚାଲଲା ସରକାର କଲର ବଦଲଉଥିଲା। ସେ ସରକାର କେ ଲୋକ୍ ମାନେ କହୁଥିଲେ, ଇଟା କାଣା କରିଦେଲା? କଲର ମିସ୍ତ୍ରୀଟା ଆନୁ ଯେ କଲର ମାରି ମାରି କାମ ଚଲେଇଦେଲା। ହେଲେ ଏବେ ସେମାନେ ସସରାଏ କହୁଛନ୍, ବା କାମ କରିଦେଲା। ଆମେ ଯେନ୍ଟା ପାଇବାର ଥିଲା, ସୁଭଦ୍ରା ଯୋଜନାର ପଇସା ଆମକେ ଦେଲା। 5000 ନେଇସେ କି 10,000 ନେଇସେ, ଦେମି ବୋଲି କହିଥିଲା 50,000। ଆର୍ ସମସ୍ତେ ଆଜ୍ଞା ଆଶ କରିଥିଲେ, ବସି ଖାଇମୁ ବୋଲି 5000। ଦଉଛେ ଆଜ୍ଞା ଏବେ ସମସ୍ତଙ୍କୁ ସୁଭଦ୍ରା ଯୋଜନାର ଟଙ୍କା। ଆପଣମାନେ ଯଦି ଆପ୍ଲାଏ କରିଥିବେ, ଆପଣକେ ମିଲବା ବହୁତ ସାରା ପଇସା। ଆଉ ଦେଖ, ଯେନ୍ ମାନେ ଆପ୍ଲାଏ କରିଥିଲେ, ସେମାନକେ ତ ମିଲଲା ନା ପଇସା, ଆଉ ଆପଣମାନେ ନେଇ ମିଲବାର ବେଲେ ଆପଣମାନେ କାଣା କରୁଛନ୍? ଅଯଥାରେ ମୁଡ୍ ବ୍ୟଥା। ଯୋଉନ୍ ଆପଣମାନେ ବି ଆପ୍ଲାଏ କରୁନ୍, ମିଲବା ଆପଣଙ୍କୁ ବି ପଇସା। କାଁ ହେଲା ଯେ ଆଜ୍ଞା, ଘରେ ବସିକରି ଛୁଚା ଶୁନେ ତମେ କରୁଛ ପଇସା ଖର୍ଚ୍ଚା? ଜମିକେ ଆଜ୍ଞା ଦେଖି ଗଲେ ପାଏନ୍ ଟିକେ ନାଇଁ ମିଲେ ଖରା ମାସେ। ଆରୁ ହେନ୍ତା ସୁଭଦ୍ରା ଯୋଜନା ଥି ଆଜ୍ଞା ଲାଇନ୍ ଲାଗି କରି ଆଜ୍ଞା CSC centre ଥି ଘଣ୍ଟା ଘଣ୍ଟା ଜୁଗିଥିଲେ, ଏବେ ନାଇଁ ମିଲେ ମହାତ୍ମା ଗାନ୍ଧୀ ହାତେ। ସବୁ ଯେନ୍ଟା CSC centre ମାନକେ ଆଜ୍ଞା ଲାଗିଛନ୍ ପୁରା ଲମ୍ବା ଲାଇନ୍। ଆର୍ ଇଆଡ଼େ ଏନ୍ତା ଧାନ୍ କୁଇଣ୍ଟାଲ 3100 ହେଲା ବୋଲେ ମଣ୍ଡି ବାଲେ ଲାଗିଛନ୍ ସବୁ ବ୍ୟାଙ୍କ ଥି ଲାଇନ୍। ସୁଭଦ୍ରା ବାଲେ ଯେତେ ରହିଲେ ସେମାନେ କରୁଛନ୍ ଘରେ ଏକା ୱେଟିଂ। କାଁ ଚାଟିଂ କରସନ୍ ଭାଇ, ନାଇଁ, କାଁ ଚାଟିଂ ନି କରବାର୍ ଆଜ୍ଞା। ବିବାହିତା ମହିଳା ମାନେ ସବୁ ଅଛନ୍, ମିଲୁଛେ ସେମାନକେ ପଇସା। ହେଲେ ଯେନ୍ CSC centre ବାଲେ ଆଜ୍ଞା ମାନେ ଯେନ୍ ଅଛନ୍, ସେମାନେ ୱେଟିଂ, ଚାଟିଂ, କଲ୍, ମିଟିଂ ଫିଟିଂ ରେ ସେମାନେ ନେଇ ଦେଇ ପାରସନ୍ ସୁଭଦ୍ରା ଯୋଜନାର ମହିଳା ମାନକୁ ଏବେ ଆରୁ ପଇସାର ସେଟିଂ। ତ ମିଲିଯାଇଥିଲା ଆପଣଙ୍କୁ ବୋଲେ ଅଭିନନ୍ଦନ, ଅଭିନନ୍ଦନ, ଅଭିନନ୍ଦନ। ନେଇ ମିଲଲା ଲୋକକେ ଭାଇ ପଚର, ସେମାନକେ କେନ୍ତା ଲାଗୁଛେ ଯେ। ହାଲ ଚାଲ ତ ଦେଖ ସବକରଟା ଭଲ୍ ଥିସି। ଆପଣଙ୍କରଟା କେନ୍ତା ଅଛେ କମେଣ୍ଟରେ କହୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ କରିଦଉନ୍। ମିଲମା ଗୋଟେ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ। ଲାଇକ୍, ସେୟାର, ସବସ୍କ୍ରାଇବ କରିଦିଅ ରେ, ଜଲଦି କରି କର। 4000 ଘଣ୍ଟା ଟାଇମ୍ ପୁରା କରବାର ଅଛି ଭାଇ ମାନେ। କର, କର ଟିକେ। ଜୁହାର।